ହେଲା, ହେଲା, ମଲ୍ ଭେଟୁଛେ, ମଲ୍ ଭେଟୁଛେ। Guys, welcome to back my new vlog. ଆଶା କରୁଛେଁ ସଭେ ଭଲ୍ ଥିବ, ମୁଇଁ ବି ମସ୍ତ ଭଲ୍ ଅଛେଁ। ଆର୍ ଇଟା ଆମେ ଜଙ୍ଗଲ ଯିମା ଆଜି ବୋଧେ। କାଣା କାଣା କର୍ମା ଯେ ଦେଖାମା ଗାଇସ୍। ସିଆଡ଼େ ଆମର୍ ସ୍କୁଲ ଦେଖି ପାରୁଥିବ। ଇଟା ଆମର୍ ଖେତ୍ ବାଟର୍ ରାସ୍ତା ନେ ଯାଉଛୁଁ। ଦେଖୁଥିବ ଗାଇସ୍, ଏନ୍ତି ଭ୍ଲଗ୍ ନେ କାଣା କାଣା ଯେ ଆଗାଡ଼େ ମୁଇଁ ତମକେ ଦେଖଉଛେଁ। ଚାଲ ଗାଇସ୍, ଡାଇରେକ୍ଟ ନାଇଁ ତ ଫୋର୍ ୱେ ନେ ଗଲେ ଦେଖାମି ତମକେ। ଚାଲ, let's go. Guys, ଇହାଦେ ଫୋର୍ ୱେ ଫାଇନାଲି ଇଟା ପହଞ୍ଚି ଯିମା। ଗାଡ଼ି ମାନେ ଚାଲୁଛେ ଫୋର୍ ୱେ ଲାଇନ୍। ଦେଖ ଗାଇସ୍, ଫୋର୍ ୱେ ପହଞ୍ଚି ଯିମା ଇହାଦେ। ଆର୍ ଗାଇସ୍, ଫାଇନାଲି ଫୋର୍ ୱେ ପହଞ୍ଚ ଗୟା। ये दे, घूम मार दिया क्या यार? ଗାଇସ୍, ଇହାଦେ ଫୋର୍ ୱେ ପହଞ୍ଚି ଗନୁ ନାଇଁ, ଦେଖି ପାରୁଥିବ। ଫୋର୍ ୱେ ଏକା कुछ अलग नज़ारा है। ଫର୍ ଗାଇସ୍, ଇହାଦେ କାର୍ ଆସୁଛେ। ଆରେ ମାମୁ ମହୁଲ ବେଟୁଛନ୍, ଦେଖି ପାରୁଥିବ ଏଦେ। ଏଦେ ମାମୁ। ହ୍ୟାଲୋ, ହ୍ୟାଲୋ, ମହୁଲ ବେଟୁଛେ, ମହୁଲ ବେଟୁଛେ। ମହୁଲ କେତେ ନି କେତେ ପଡ଼ିଛେ ଭଲ। ଏଦେ ଦେଖ, ମହୁଲ ବେଟୁଛନ୍ ମାମୁ। ଇଟା ଏକଲା ବୁଢ଼ା ଲୋକ୍ କି ଇଟା ନଙ୍ଗଲ ଫାନ୍ଦିଲେ ନି ମାମୁ? ହଁ, ହଁ। ବୁଢ଼ା ଲୋକ୍ ନଙ୍ଗଲ ଫାନ୍ଦଲେ ଆର୍ ଇଛନ୍ ମହୁଲ ବେଟୁଛେ। ଖୁବ୍ ଭଲ ହାଲ କରିଦେଇଛେ ବୋଧେ, ଦେଖଲେ ଜଣା ପଡୁଛେ। ଇଟା ମେଗା ପ୍ରୋଜେକ୍ଟର ପାଇପ୍ ନି ମାମୁ? ହଁ, ହଁ। ଇଟା ଇନ ମେଗା ପ୍ରୋଜେକ୍ଟର ପାଇପ୍ ପାଣି ଆସବା। ମହୁଲ ବେଟି ସାରଲେ ନା ଏଦେ। ଆରେ ଗୁଟେ ଗମେଲା ବେଟଲେ ନା ମାମୁ। ଆର୍ ଥିପୁଛେ ଥପ ଥପ, ଦେଖୁଥିବ। ଇଟା କୁଚି ନାଇଁ ତ ଭରିଛେ ମହୁଲ ଇଟା। ସବୁ ଲଟକି ଦେଇଛେ ନା, ଗୁଟେ ବି ନି ପଡ଼ବା। ଏଟା ଦୁଇଟା ଆଗେ ଆଗେ ଧେଇଁ ଦୁଇଛନ୍ ନା, ଚାହାର୍ ଖେମୁ ନା ବୋଲିକିନା। ଚାହାର୍ ଅଛେ କି ନି ଯେ ଜଣା ନି, ବାକି ଆଗେ ଆଗେ ଧେଇଁ ଦୁଇଛନ୍। ଗାଇସ୍, ଇଟା ଇହାଦେ ଗଛ ବହଲ ଡାଲ ଦୁଟେ ଟୁଲମୁ ବୋଲଛେ, ହେଲେ ଡାଲ ନି ଦିଶବାର୍ ନା। ଗଛ ଚଘୁଛେ ଗାଇସ୍। ଇହାଦେ ବହଲ ଡାଲ ଟୁଲମା, ବହଲ ଡାଲ। कुछ नज़ारा ସିନ୍ ଦେଖ ଗାଇସ୍, କେନ୍ତା ମେଘ, ଏଟା ଜଙ୍ଗଲ। ଇହାଦେ ଭଞ୍ଜା ଚଘୁଛନ୍, ଜିନ୍ସ ପ୍ୟାଣ୍ଟ ପିନ୍ଧିକିନା ଚଘିଦେବେ ପରେ। ତ ଗାଇସ୍, ଚଘିଦେଲେ ନା ଗଛ। ଦୁଇ ଲୋକ୍ ବହଲ ଡାଲ ଟୁଲଲେ ତ କେନ୍ ଖେ। ବହଲ କିନା ଟୁଲ, ପିଲକଲାଟା ମାନେ। ଟୁଲ ଭଞ୍ଜା। ପୁରା ପିଲକଲାଟା ମାନେ ଭରିଛେ ହୋ। ଖାଲି ଟୁଲବାର। ଗାଇସ୍, ଇହାଦେ ଗଛରୁ ଉତରୁଥିବା ନା ଦେଖୁଛ ଯେ, ଉତରି ଦଉଛନ୍ ନା ଏଟା। କେନ୍ତା ଉତରୁଛେ ଦେଖ ଗାଇସ୍। ଲୋଲ ତ ହେଇଯାଛେ, ନି ଉତରି ପାରବାର ଗାଇସ୍। କେନ୍ତା ଏଟା କେନ୍ଟା ଧରୁଛେ ଯେ ଗାଇସ୍, ଦେଖ ଗାଇସ୍। ଦେଖିଦେବେ ମାମୁ, କେନ୍ତି ନି ବଲ ତମେ। ଉତରି ନି ପାରବାର ନା ଗାଇସ୍, ଚଘଲା ବେଲେ ଚଘି ଦେଲାରୁ। ଇବାର ଆନ୍ ବହଲ ଡାଲ କେତେ କେତେ ଭଞ୍ଜା କେନ୍ତା ଉତରୁଛେ ଟିକେ ଦେଖେଇ ଦୁଛେ। ଜିନ୍ସ ପ୍ୟାଣ୍ଟ ପିନ୍ଧି ଦେଇଛ। ଇହାଦେ ଉତରାବାଟା ମୁସ୍କିଲ ହେ। ଭଞ୍ଜା ଉତରୁଛନ୍ ଦମ ଦମ, ଜିନ୍ସ ପ୍ୟାଣ୍ଟ ପିନ୍ଧିଛେ ଯେ ଟିକେ ମୁସ୍କିଲ ହଉଛେ। ଆର୍ ଉତରି ଦେଲେ, ଫଟାକ କିନା ଉତରି ଦେଲେ। ଚାଲ, ଚାଲ, ଦେଖା। ଆର୍ ଗାଇସ୍, ବହଲ ଡାଲ ଦେଖ କେତେ ଟୁଲଲେ ଯେ ଦେଖେଇ ଦୁଛେ ଗାଇସ୍। ସେ ଦେଖ। ବହଲ ଡାଲ। मज़ा आ जाएगा। କେ ତମରଟା ଯେ ଭଞ୍ଜା? ମୋରଟା ନି ନା ହୋ। ଗୁଟେ ତି ମିଶେଇ ଦେଇଛନ୍ ନା ଗାଇସ୍। ଇହାଦେ ଜଙ୍ଗଲ ଆଡ଼େ ଟିକେ ଯୁଛୁଁ, ଚାହାର୍ ଚୁହିଁ ଅଛେ ବୋଇଲେ ଖେମା। ଦେଖି ପାରୁଥିବ ଏଟା ଜଙ୍ଗଲ, ଚାହାର୍ ଗଛ ମାନେ ତ ଅଛେ, ଲେକିନ୍ ନି ପାଚବାର୍ ବୋଲୁଛନ୍ ତାଲି ଲୋକ୍ ମାନେ। ଚାହାର୍ ଗଛ ଆଡ଼େ ଯିମା ନି ହୋ। ଚାହାର୍ ପାଚିଛେ ବୋଇଲେ ଖେମା। ଆର୍ ତମକେ ବି ଦେଖାମା ସବୁ କିଛି ଚାହାର୍। ତ ଲେହେର୍ ଝାଟି କୁଟି ମା ପିଟି ହେଇଯାଉଛେ। ଇହାଦେ ଘଣ୍ଟି, ବିୟର ବୋତଲ, ଢାଣାନ ଢାଣାନ କରସି ଇଟା ଦେଖ। ଇଟା ସେ ବରହା, ହରିଣ, ମାକରି ସବୁ ଆସଲେ ଇଟା। ଠିଣିଂ ଠିଣିଂ ଅଟୋମେଟିକ୍ ବାଜସି ଗାଇସ୍। ସେଥିର୍ ଲାଗି। ଏ ନୂଆ ଡ୍ରେସ୍ ଟେ ଗଛ ନେ ପିନ୍ଧେଇ ଦେଇଛନ୍। ସବୁ ଇଟା ମାନେ ଜଗିଛେ ବୋଲିଥିବା ଗାଇସ୍। ଭାଇ, କେନ୍ତା ଡ୍ରେସ୍ ପିନ୍ଧେଇ ଦେଇଛନ୍ ଇଟା। ମାକରି ଆସଲେ ଡରବା ବୋଲିକିନା ଇଟା ପରମ୍ପରା ଚାଲିଛେ ଆମର ଇଟା ଗଛ ଡ୍ରେସ୍ ପିନ୍ଧାବାଟା। ଜଙ୍ଗଲ ଯୁଛୁଁ ଗାଇସ୍। ଇଟା ଭୁରକୁଟି ଗାଇସ୍, ଜଙ୍ଗଲ ଆସ ଲାଗେ। ଗାଇସ୍, ସବୁ ଜଙ୍ଗଲରୁ ବାହାରି ଆସବେ ଗାଇସ୍, ଯେନ୍ତା ଡରେ ଦମା ଯେ। ଚାହାଁର ଗଛ, ଚାହାଁର ତ ନି ପାଚବାର, ପୁରା କଚା ଅଛେ ତାଲି। ଇହାଦେ ଗାଇସ୍, ଗୁଟେ ଗୁଟେ ପାଚିଛେ ଚାହାଁର ଗଛ। ଚାହାଁର ତ ଗାଇସ୍ କଚା କଚା ଅଛେ, ନି କହ, ନି ପାଚବାର ତାଲି। ଗାଇସ୍, ଚେରେଗୁଡ଼ା ଗୁଟେ ଅଛେ, ଦେଖି ପାରୁଥିବ। ଏଦେ ଚାହାଁର ଗଛ ଥି ଚେରେଗୁଡ଼ା ଗୁଟେ କରିଛେ ଇଟା। ଚାହାଁର ନି ପାଚେ ଗାଇସ୍। ଗାଇସ୍, ଚାହାଁର ଗଛ ଡଗର ଅଛେ। ଏଲେ ଗୋଟେ ପାହାଡ଼ ବୁଡ଼ା ବୋଲିକିନା ଗୋଟେ ଚାହାଁର ଗଛ ଅଛେ। କିନି ହୋ? ହେଁ? ପାହାଡ଼ ବୁଡ଼ା ଚାହାଁର ଗଛ କି ଡଙ୍ଗର ବୁଡ଼ା ଚାହାଁର ଗଛ? ଏ ଚାହାଁର ଖାଇମୁ ବୋଲି ଆମେ ଆସିଥିନୁ ରେ, ଆସିଥିନୁ। କେଁ ବୋଲଛେ ଭଞ୍ଜା? ଚାହାଁର ଦେଖା ନାଇଁ ଦେଲା। ଗୀତ ଗୋଟେ ହୋ ଭଞ୍ଜା, ଚାହାଁର ଗଛ ବାବଦ ନା। କରା ପଥର ବାଜି କରି ହେଲାନ ବେକାର, କରା ପଥର ବାଜି କରି ହେଲାନ ବେକାର। ଚାହାଁର ଖାଇମୁ ବୋଲି କେତେ ଆଶା ଥିଲା ଆମର। ହାୟ ରେ, ଚାହାଁର ନାଇଁ ହେଲା ଯେ କାଏଁ ହେଲା। ଇହାଦେ ଆମେ ଖାଇମୁ ଗଙ୍ଗା ତେ ତେଲ। ଆର୍ ଗାଇସ୍, ଇଏ ଟାଲ୍ ମୁଡ଼ା ପରେ ଇଟା ଟାଲ୍। ଟାଲ୍ ମୁଡ଼ା ନେ ତ ପେନ୍ ଫୁଟେ ବି ନି ନା, ଦେଖୁଥିବ ତ ହଲ୍ ବୁଲି ଚରୁଛେ। ଟାଲ୍ ମୁଡ଼ା ପରେ ଇଟା ଟାଲ୍ ମୁଡ଼ା। ଟାଲ୍, ଟାଲ୍, ଟାଲ୍ ମୁଡ଼ା। ଇଟା ମୁଡ଼ା ହିର୍ ନେ ଯାଉଛୁଁ ଗାଇସ୍। ହାୟ ରେ, ତତେ ମୁଇଁ କେତେ ଭାବିଥିଲି ଚାହାଁର ଖାଇମି ବୋଲି କରି। ଭଞ୍ଜା, चाहार धोखा दे दिया। कच्चा कच्चा है ना? चाहार क्या करेगा, नहीं करेगा और क्या, कच्चा कच्चा है। यहाँ पे गंगा तेतेल गछ एक है, वही देखता हूँ, ये तेतेल गछ है ना, तेतेल भी नहीं है यार यहाँ पे। हाय रे, सुनु ननी मायाबिनी। ଗଙ୍ଗା ତେତେଲ ଖୁଆଲା ମତେ, ଚାହାଁର ଖୁଆଲା, କେନ୍ଦୁ ଖୁଆଲା। ହାୟ ରେ, ଗଙ୍ଗା ତେତେଲ ଗଛ ସାମନେ ଇଟା ପହଞ୍ଚି ଗଲୁ ନା, ଗଙ୍ଗା ତେତେଲ ନାଇଁ ଦିଶବାର। ହାୟ ରେ, ଗଙ୍ଗା ତେତେଲ ଖାଇମୁ ବୋଲି କେଡ଼େ ଆଶା କରିଥିଲି ଧନ, କେଡ଼େ ଆଶା କରିଥିଲି। ନାଇଁ କହ, गंगा तेतेल भी धोखा दे दिया मेरे को। पाचला केंदु अभी देखेंगे। ପାଚଲା କେନ୍ଦୁ ଲେଖେ ଦିଶୁଛେ ତୋର ଟୁଣର ଲାଲି। ପାଚିଛେ ଯେ କେନ୍ଦୁ ଇଟା। କେତେ ନି କେତେ ପାଚିଛେ ଗା? ପାଖେ ପାଖେ ଅଛେ। ପାଚଲା କେନ୍ଦୁ। କେନ୍ଦୁ ଗାଇସ୍, ନି କହ, ପାଚିଛେ ନି କେଁ। ପାଚଲା କେନ୍ଦୁ ଲେଖେ। କେନ୍ଦୁ ଘିଚି ଗଲା ମାମୁ ଝାଡ଼ଲେ ପୁରା। କେନ୍ଦୁ ଗୋଟେ ଗଲା। କେନ୍ଦୁଟା ଦେଖୁଥିବେ, ପଡ଼ିছে ଝୁମ୍, ଘିଚି ପୁରା। ପୁରା କାନ୍ତା ବୋଲି ହେଇକରି ଚକା ଭାଇ ଦେଖୁଥିବେ। ଗଛ ଭାଙ୍ଗିଗଲା। ଗଛ ଭାଙ୍ଗିଗଲା ଏଇଟା ଦେଖ। ମାମୁ ଚଢୁଥିଲେ ଆରୁ ଭଲ ହେଇଛି ପରି। ଏଇବାର ଗୋଟେ ମାମୁ କେନ୍ଦୁ ଖୋଜୁଛନ୍। କରି ନା। क्या बात है, मखरी जैसा गछ लग रहा है। କମ୍ପ୍ଲିଟ୍ କରିଛ। ହାଏ ଗାଇସ୍, ଦେଖି ପାରୁଥିବେ ଇହାଦେ କେନ୍ଦୁ ଗଛ ଚଘିଛେ, ଇହାଦେ ଧୁନକି ଦେବା ଯେ ତ କେନ୍ଦୁ ଗଦେ ହେଇଯିବା ଗାଇସ୍। ଦେଖୁଛେଁ ମୁଇଁ ତମକେ, ଚାଲ। କେନ୍ଦୁ ଗଛକେ ଚଘିଛେ, ଇହାଦେ ଧୁନକବା। ଗୁଟେ ଗୁଟେ ପଡୁଛେ, ହେତ୍କି ତ ନି ପଡବାର୍ ଗାଇସ୍। ଏନ୍ତା ପଡୁଛେ ଦେଖୁଛ ତ ଗାଇସ୍। ମାରି ସିନ୍ଛି ପୁରା। ମାଙ୍କଡ଼ି ଯେନ୍ତା ନି ଦେଖ ସେନ୍ତି ଦେଖି ଦେଖ ଗାଇସ୍। କେନ୍ଦୁ ମୁଟଲା ଦେଖ, ଦୁଇଟା ମୁଟଲା ଧରିଛେ, ଗୁଟେ କେନ୍ଦୁ ଆର୍ ଗୁଟେ ବହଲଟା। ଆର୍ ଗାଇସ୍, ଆର୍ ଗୁଟେ କେନ୍ଦୁ ଗଛ ଲଗେ ପହଞ୍ଚି ଗଲୁ ନା। ପଡ଼ିଛେ, ଗୁଟେ ଟ୍ରାଏଲ୍ ମାରି ଦେସି। ଏଟା ଛୋଟ କେନ୍ଦୁ ହେ, ପାଚିଛେ। ଗଛେ ତ ଖୁବ୍ ପାଚଲା ତାମାନେ ଦିଶୁଛେ ଯେ। ଦେଖି ତ ଭଞ୍ଜା। କଷା ଟିକେ ଅଛି ମାନେ। ଫିରା କିଛି ନି। ହେ ମୁଟଲା। କେନ୍ଦୁ ଗଛରୁ ଇଟା ଆମ୍ ଗଛକେ ପହଞ୍ଚି ଗନୁ ଆମେ। ଦେଖ, ଆମ୍ ଏଇଟା ତ ବଡ଼ ବଡ଼ ହେଲାନ ଟିକେ ଟିକେ। ଓ, ଆମ୍ ଝାରବ କି? ଝାର, ଗୁଟେ ଗୁଟେ ଖାଇମା ଆର୍ କାଣା। ଦେଖ। ମାର, ମାର, ପଖାର ମାର। ପଖାର ନି ନା, ଚଖ। ଗାଇସ୍, ଆମ୍ ଗଛ ନାଇଁ, ଇଟା ଆମ୍ ଗୁଟେ ଝାରନୁ ନାଇଁ, ଦେଖ ଦେ ଆମ୍। ଦେଖ ଗାଇସ୍। ବଡ଼ ଆମ୍ ହେ ଇଟା। ଆର୍ ଆମ୍ ଗଛ ନ ଯାଉଛେ ନା ଇଟା। ଏକ ନମ୍ବର ଆମ୍ ଗଛ ଇଟା, ସରକାରୀ ଆମ୍ ଗଛ ହେ। ସେଟା ପରେ ପଲେଇ ଆସନୁ ନା, ଇଟା ଆମ୍ ଗୁଟେ, ଜାମ୍ ଗୁଟେ, କାଁ କାଁଟା ମାନେ ଧରି ଧରିକିନା। ଆର୍ ଏଇଟା ଆମର ପଲା ପକା ହେଇଛେ, ଇଟା ରୋପମୁ ନା। ଆର୍ ଧାନ ହେ ନୂଆଖାଇ ନାଇଁ ଇଟା। କେନ୍ତା ଦିଶୁଛେ ଆମର ଆଁଟ ନାଇଁ, ବୁନି ଦିଆ ହେଲା ନା ଆଁଟ ଧାନ, ଗାଇସ୍, ଦେଖି ପାରୁଥିବ। ନୂଆ ଖାଇବା ଲାଗି ଇଟା ତମେ ଯୋଗାଯୋଗ କରବ ଆଜ୍ଞା, ଆମର ଆଁଟ ଧାନ ଇଟା। ଜଲ୍ଦି ଖଣ୍ଡେ ବାହାରି ଯିବ ଇଟା। ସବୁ ଆଖରି ଦେଲା ନା ଇଟା। ୟୁରିଆ ସାର୍ ଟିକେ ମାରବାର ପଡ଼ବା ଗାଇସ୍। ଆମର ଆଁଟ ଧାନକେ ତ ଇଟା ପୁଆଲ କାଁ କାଁ ମାନେ ଚରି ଦିছে ଗାଇସ୍। ଧାନ ହେଇଯିବା, କିଛି ଦିନ ପରେ ହେଇଯିବ। ବଗିଚା ସବୁ ଆମ୍ ଗଛ ଭରିଛେ ନା, ଖାଲି ଆମ୍ ନି। ଗାଇସ୍, ଇହାଦେ ଯିମା ନା, ଆମ୍ ଖାଇ ସାରନୁ, ଜାମ୍, ଚାର୍, କାଁ କାଁଟା ମାନେ ଖାଇନୁ ନା ବୋ। ଆରେ ଇହାଦେ ଘର୍ ଯାଉଛୁ ନା ଗାଇସ୍, ଲେଟ୍ ହେଇଗଲା ନା, ଟାଇମ୍ ବି 11 ବାଜିଗଲା ନା। ଆର୍ ବ୍ଲଗ୍‌ଟାକେ ଗାଇସ୍ ଇନ ଏକା ଏଣ୍ଡ କରୁଛେଁ। ଏନ୍ତା ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଟିକେ କରବ ଗାଇସ୍, ଲାଇକ୍ ବି କରବ ଗାଇସ୍। ଏନ୍ତା ପ୍ୟାର ଭରା ସପୋର୍ଟ। ଦେଶୀ ଆମ୍ କି ଟେରକେଲ ଆମ୍ କି କଲମି ଆମ୍ କି ଯେ ଟିକେ କହବ ଏଟା। କହବ କମେଣ୍ଟରେ। ଫର୍ ଚલો ଗାଇସ୍, ବ୍ଲଗ୍‌ଟାକେ ଏକା ଇନ ଏଣ୍ଡ କରୁଛେଁ। Let's go. Make me click.